ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଜ୍ ହେଇଗଲା ନ ଦେଖୁନ୍ ଦିନ ଶନିବାର। ତ ଆଜିର ବ୍ଲଗିଂଟା ମୁଇଁ ଏବେରୁ ଷ୍ଟାର୍ଟ କରୁଛେଁ। ଗଧା ବୁଡ଼ା ସରଲାନ, ଟାଇମ୍ ହେଲାନ 11:30, ସରି, 10:30। ତ ଆଜିର ବ୍ଲଗିଂଟା ଇନୁ ହିଁ ଷ୍ଟାର୍ଟ କରୁଛେଁ। ଆଜ୍ଞା ବି ଖାନା ପିନା କରିକି ଗଲେନ, ଏଇଟା ତ ଆଏ ସବୁଦିନ। ଆଉ ମୁଇଁ ବି ଫେର୍ ଆସବି ହେଲେ ଖାଇବି କହିଲେ, ଆଉ ସକାଲୁ ଏଇଟା ଖାଇକିରି ପଲେଇଛନ୍। ତ ସେମାନେ ବି ଆସିଯିବେ ହେଲେ ଫେର୍ ଖାଏ ଆମେ ଖାନା ପିନା। ମୁଇଁ ଟାକିଥିସିନ ତାହାକେ, ୱେଟ୍ କରିଥିସିନ ଖାବା ଲାଗି, କାଁଜେ କହିଲେ ମତେ ଏକଲା ଟିକେ ଖାବା ଲାଗି ଇଚ୍ଛା ନି ଲାଗେ। ତ ତାମାନେ ଆଏସୁନ୍, ମାନେ ଦେଖୁନ୍, ସକାଲେ ଯେନ୍ ଯିସନ୍, ତାମାନେ ରେଡି ହେଇକିରି, ତ ମତେ ହେତ୍କି ବେଲେ ତ ନାସ୍ତା ପତର କରିଥିସିନ, ନି ଲାଗେ କିଛି। ଆଉ ଫେର୍ ଥରେ ଆସିଯିବେ ଯଦି 1, 1:30, 2 ବଜେ ଭିତରେ ହେଲେ ଫେର୍ ମୁଇଁ ଟାକିଥିସିନ ସେନେ ଖାବା ଲାଗି ଏକା ସାଙ୍ଗେ। ଆଉ ଫୋନ୍ କରସି ଯେନ୍ ଦିନ, କଲ୍ କରସି, ଆସବ କାଁ କହିକିରି, ତ ଆସବି କହେବେ ହେଲେ ଟିକେ ଟାକିଥିସି ଖାଇବାର୍ ଲାଗି, ନାହେଲେ ଯେନ୍ ଦିନ ନି ଆସବେ ହେଲେ ମୁଇଁ ଖାଇ ପକାସି। ତ ହେନ୍ତା ସବୁ ଚାଲିଥିସି ଆମର୍ ଦୁଇ ଜଣଙ୍କର। ତ ଦେଖିବି, ଫୋନ୍ କରବି ତାହାକେ। ଆଉ ଫୋନ୍ ତ ହେନ୍ତା ଅଲରେଡି ତାହାକେ ମୁଇଁ ଜାନିଛେଁ, ତାମାନେ ପଲେଇ ଆସନ୍ ଯେନ୍ ଦିନ ଯେନ୍ତା, ନି ହେଲେ ବି 2 ବଜେ ତକ୍ ମୁଇଁ ଯେନ୍ତା ବି ୱେଟ୍ କରସି ଖାଇବାର୍ ଲାଗି, ନାହେଲେ ମୁଇଁ ନିଜେ ଆନିକିରି ଖାଇ ପକାସି, ଫେର୍ କେତେ ଟାକିଥିବି କହେସି। ଆଉ କାଣା କହେବି କହୁଥିଲି, ହଁ, ଥଣ୍ଡା ବହୁତ ହେଇଯାଇଛେ ପୁରା, ଦେଖୁନ୍, ଆୱାଜ୍ ନୁ ଜଣା ପଡୁଥିବା ଆପଣମାନକେ ଟିକେ। ଆଉ ରାତି ରାତି ଟିକେ ଖାଁସି ହେଉଛେ, ତ ଥଣ୍ଡା ହେଲେ ଯେନ୍ତା ବି ଖାଁସି ହେସି। ଆଉ ମତେ ମୋର୍ ଖାଁସି ହେଲା କେଲେ କହୁଥିନି ଛାଡ଼େନି ଜଲ୍ଦି, ରାତ୍ ସରତା ଖାଲି ଖାଁସୁଥିବି। ଆଉ ରାତିରେ ହିଁ ଖାଁସିଟା ବାହାରସି, ଯେତ୍କି ବି ଇଏ କରୁନ୍ ହେନ୍ତା ଏ। ତ ଚାଲୁନ୍, ମୁଇଁ ଫେର୍ ଆଜିର୍ ବ୍ଲଗିଂଟା କାଣା ହେବା ଯେ ଆପଣମାନକେ ଫେର୍ ସେୟାର କରବି। ତ କଣ୍ଟିନ୍ୟୁ କରୁନ୍ ଭିଡିଓଟା। ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍‌ଟେ କରବେ ଆଉ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ ଯେ ଯେ ନୂଆ ଅଛନ୍ ମୋର୍ ଚ୍ୟାନେଲ୍‌ରେ। ତ ଆଉ ସେୟାର ବି କରିଦେବେ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ। ତ ଚାଲୁନ୍ କଣ୍ଟିନ୍ୟୁ କରମା ଭିଡିଓଟା ଆଗକେ। ତ ଇନେ ଦେଖୁନ୍, ମୁଇଁ କିଚେନ୍ ରୁମ୍‌କେ ପଲେଇ ଆସିଛେଁ। ଆଉ କିଚେନ୍ ରୁମ୍‌ରେ ଆସଲା ପରେ ଦେଖୁନ୍, ସବୁ ରଖା ହେଇଛେ, କଢ଼େଇ ମାନେ ଯେତ୍କି ଅଛେ। ଆଜ୍ ମୁଇଁ ରନ୍ଧା ଘର୍ ବି ଢୁକି ନି ଲେଖିଏ। ଆମର୍ ବାହାରେ ବାହାରେ ଧାନ୍ ସିଝା ହଉଥିଲା, ତ ମୁଇଁ ସିଆଡ଼େ ରହିଯାଇଥିଲି। ଧାନ୍ ଧୁନା ବୁହା ବୁହି ସେ ବାପା ଆଉ ସାଙ୍ଗେ ବି କଲି ଟିକେ, ରିଲ୍ସ ତ ମୁଇଁ ବନେଇଛେଁ, ବାକି ନିହାତି। ତ ବାପା ବି ଟିକେ ହେଲ୍ପ କରସନ୍ ବୋଲିକିରି ହେଇଯିସି ଆମର୍। ବର୍ଷକ ଚାଉଲ୍ କରା ଏଖେନ୍ ତ ଷ୍ଟାର୍ଟ ହେଲାନ ଶୀତ୍ ମାସେ, ଆଉ କାଣା ବେଲେ ସିଆଡ଼େ ମୁଇଁ କାମ୍ ଥିକା ଠିକ୍ ଲାଗି ପଡ଼ିଥାଏ ବେଲେ ଇଆଡ଼େ ସବୁ ରନ୍ଧା ବଢ଼ା ଛୁଆ କରିଛେ ଆମର୍ ନନି ଛୁଆ। ଆଜ୍ଞା ବି ଫେର୍ ଖାଇବା ଲାଗି ଇଟା ପଲେଇ ଆସଲେନ। ଆପଣମାନେ ତ ଜାନୁଛନ୍, ମୁଇଁ କହିଛେଁ। ତ 2 ବଜକେ ତାମାନେ ଖାଇବା ଲାଗି ଇଟା ପଲେଇ ଆଇଲେ ବେଲେ ମୁଇଁ ବି ଇଟା ଟିକେ ବାଢ଼ି ବୁଢ଼ା ଦେସି କହିଲି, ଏଟା ବାଢ଼ି ଦେଲି ତାକର୍ ଲାଗି ବି ଟିକେ, ଆଉ ମୁଇଁ ବି ସାଙ୍ଗେ ଖାଇ ପକାବି ଏକା ସାଙ୍ଗେ। ଆଉ ମୋର୍ ତ ଜାନୁଛନ୍ ଆପଣମାନେ, ଟମାଟର ସାଙ୍ଗେ ରାଇସ୍ ଫ୍ରାଏ ଯେନ୍ ମୁଇଁ ଦେଇଥିଲି ଯେ ସେଟା, ତ ମୁଇଁ ସେଟା ଫ୍ରାଏ କରିକିରି ଖାଇଦେବି। ଆଉ ଗରମ ଭାତେ କହିକିରି ଆଜ୍ଞାକେ ଠଗି ଦେସି। ଆଉ ସେଥି ଟମାଟର ଦେଇଛେଁ ବେଲେ ଭଲସା ନି ହେବା, ଗରମ ଥିବା କହିକିରି ମୁଇଁ ଆଉ ଥରେ ଗରମ କରସି ଇଟା କହିଲି। ଆଉ ହେଇଥିନ ଦେଇକିରି ମୁଇଁ ପକେଇକିରି ବନେଇ ପକାସି ଆଉ ଖାଇଦେସି। ତ ଜାନି ନି ପାରନ୍ ଆଜ୍ଞା ବି, ତ ଥଣ୍ଡା ହଉଛେ ବେଲେ ଗୁର୍ ଲାଗବେ ନା, ସେଥିର୍ଲାଗି। ଆଉ ଗାଏଲ୍ ଦେଲେ ଫିର୍ ମହା ମୁସ୍କିଲ୍ ଏ। ତ ଇନେ ମୁଇଁ ବଢ଼ା ବଢ଼ି କରୁଥିଲି, ଇନେ ନନି ଛୁଆ ବି ଆଇଛେ। ଆଉ ତାଙ୍କର୍ ଲାଗି ଟିକେ ବାଢ଼ି ଦେସି କହିଲି, କାଁଜେ ତାମାନେ ବି ହଡ଼ବଡ଼ ତରବର ଆଉ ଯିବାର୍ ନି ନ ଏଖେନ୍ ତାଙ୍କର୍ ବାହାରକେ, ମାନେ ଯେନେ ଯିବାର୍ ଥିଲା ସେନେ ପଲେଇ ଆସିଛନ୍, ଆଉ ଯେଇ ନି ଲାଗେ। ତ ମୁଇଁ ଭାବଲି ଘରେ ହିଁ ଥିବେ, ଆଉ ସେଥିର୍ଲାଗି ଆଜ୍ କାମ୍ ବନିଯିବା ଛୁଆମାନଙ୍କର ବି। ତ ଇନେ ମୁଇଁ ତାଙ୍କର୍ ଲାଗି ବାଢ଼ିଦେଲି। ଦେଖୁନ୍, ଛୋଟ୍ ଛୋଟ୍ ମାଛ୍ ଟିକେ ଥିଲା, ଆଉ ମାଖନ୍ ଶାଗ୍, ଦାଏଲ୍। ତ ଚାଲୁନ୍, ମୁଇଁ ଆପଣକେ ଆମର୍ ଆଜ୍ଞାର ଗାନା ପଦେ ଟିକେ ଶୁନଉଛେଁ। ମୋବାଇଲରେ ଯେନ୍ଟା ବାଜୁଥିଲା, ତ ସେମାନେ ଗାଇଛନ୍, ତ କେନ୍ତା ଲାଗ୍ବା ସେଟା ବି ଟିକେ କହେବେ। ତ ଚାଲୁନ୍ ଫିର୍ ଦେଖମା କାଏଁ ଗାନା ଗାଉଛନ୍ ଯେ। ପକ୍କା। रहूंगी तेरी दिल में तुझे बिठा के, कर लूंगी मैं बंद आंखें। ତ ଇନେ ଆଜ୍ଞାଙ୍କର ଗୀତ୍ ପଦେ ଶୁନଲେ ଆପଣମାନେ, ଆଉ ସେଟା ମୋବାଇଲ ଧରିଥିଲେ, ମୋବାଇଲରେ ସେଟା ଚଲେଇକିରି ଗାନା ଗାଉଥିଲେ। ତ ଷ୍ଟାର ମେକର ଇମାନେ ସବୁଥି ଗୀତ୍ ଗାଏସନ୍, ତ ବହୁତ ବଢ଼ିଆ ଲାଗ୍ସି ତାଙ୍କର୍ ଭଏସ୍। ମୁଇଁ ଆପଣମାନକେ ଗୁଟେ ଗାନାଟେ ସେୟାର କରବି ଆଜ୍ଞାଙ୍କର, ଶୁନବେ, ଆଉ ବହୁତ ହି ବଢ଼ିଆ ଗାଏସନ୍। ଆଉ କେବେ ଗୁଟେ ମୁଇଁ ସେୟାର କରବି ସିଓର। ହାଇ ଫ୍ରେଣ୍ଡସ୍, ଫିର୍ ଇଟା ଟାଇମ୍ ହେଇଗଲାନ ଦେଖୁନ୍, ସନ୍ଧ୍ୟା ଟାଇମ୍। ସନ୍ଧ୍ୟା ଟାଇମ୍ କହିଲେ 4 ବଜିକରି 15 ମିନିଟ୍ ହେଲାନ, ଟିକେ ଉଜିର୍ ପୁରା ଅଛେ ନା ଦେଖୁନ୍। ତାରପରେ ମୁଇଁ ଇନେ ପଲେଇ ଆସଲି हमर କିଚେନ୍‌କେ, ଆଉ ଇନେ ମୁଇଁ ସନ୍ଧ୍ୟାର ପାଏନ୍ ବସେଇ ଦେଇଛେଁ। ଇନେ ଚା ବନେଇଥିଲି, ତ ଅଛେନ, ଆଉ ଚା ବି ପିଇଲେନ ମା। ଆଉ ଥଣ୍ଡା ବହୁତ ହେଇଯାଇଛେ ମତେ ପୁରା। ତାରପରେ ନନି ଛୁଆ ଆଉ ଗଲେନ ଆପଣ ଡ୍ରେସ୍ ସିଲାବାର୍ ଲାଗି, କଲେଜର ସାନ ନିନିର ତାର୍ ଡ୍ରେସ୍ ମାନେ ସିଲାବାର୍ ଲାଗି ଗଲେ। ଆଉ ଆଜ୍ଞା ସାଙ୍ଗେ ଯାଇଛନ୍ ବାଇକ୍‌ରେ। ଆଜ୍ ପଲେଇ ଆସଲେ, ମୁଇଁ କହିଲି ଆପଣମାନକେ, ଖାନା ପିନା ବି ତ କଲେ ଦେଖିଲେ, ସରି, ଖାନା ପିନା ବି ବାଢ଼ି ଦେଲି, ତ ଖାଇବାରଟା ନି ଦେଖି ବେଶୀ। ତାମାନେ ଭିଡ଼ିଓରେ ଆସବା ଲାଗି ନି ଚାହନ୍ ବୋଇଲେ ମୁଇଁ ହେଥିର୍ ଲାଗି ଭିଡ଼ିଓ ନି ବନାଏ। ଆଉ ହେଟା ସାଙ୍ଗେ ନ ଯାଇଛନ୍ ନନି ଛୁଆ ଦୁହିଟାକେ ନେଇକିରି ଇ ଟେଲର ଯେନ୍ ଅଛେ, ଟେଲର ମେସିନ୍ ସେନେ, ତ ତାକର୍ ସିଲେଇ କରି କରି ଆନବେ ଡ୍ରେସ୍ ମାନେ। ତ ଚାଲନ୍ତୁ, ଆଜି ଫେର୍ କାଣା କାଣା ରନ୍ଧା ବଢ଼ା ହେବା ଯେ ମୁଇଁ ଦେଖାବି ଆପଣମାନକେ। ଆଉ ଏଇନେ ଅନ୍ଧନ ପାଏନ୍ ତ ହେଇଗଲାନ ଦେଖୁନ୍, ଏନେ ଚାଉଲ୍ ଲଗାବାର ଅଛେ ମତେ, ଚାଉଲ୍ ଚୁଲା ଟିକେ ଲଗେଇଦେବି। ଆଉ ଦୁକାନ ଦି ଏଖେନ୍ ଟିକେ ଭିଡ଼ ଭାଡ଼ ପୁରା କମି ଯାଇଛେ, କାଏଁ କହିଲେ, ବେଶୀ ସାମାନ ନିନ ନା, ସେଥିଲାଗି ମୁଇଁ ଆପଣମାନକେ କହିଛେଁ, ସାମାନ ବହୁତ କମ୍ ଅଛି, ସେଥିଲାଗି। ଆବାଜ ଆଇଗଲା ତ ପାଏନ୍ ଏଇଠାନେ। ଚା ପିଇଥିଲେ ଆଜ୍ଞା, ତ କପ୍ ବି ଥିଲା ଏଇଟା। ତ ସାମାନ ନି ଥିଲେ ଦୁକାନ କେନୁ ଚଲବା କହୁନ୍? ବୋଇଲେ ହେଟା ସାମାନ ଟିକେ ଅନେକ କରଲି ଆଜ୍ଞାଙ୍କର ହାତୁ, ତ ଲିଷ୍ଟ କାଲି ଦେଇଥିଲି ବୋଇଲେ ଆଇନ ଦେଇଥିଲେ। ଆଉ ମୁଇଁ ଫେର୍ କଥା ହଉଛେ। ତ ଚାଲୁନ୍, ମୁଇଁ ଚାଉଲ୍ ଚୁଲା ଲଗେଇ ଦେସି। ତ ଇନେ ମୁଇଁ ଚାଉଲ୍ ବି ଲଗେଇ ପକଉଛେ, ଆଉ ଭାତ୍ ବି ଜଲ୍ଦି ନ ହେଇଯିବା, କାରଣ ଛୁଆମାନେ ଆବାର୍‌କେ ଫେର୍ କିଛି ହେଲ୍ପ କରବେ, ଯେନ୍ଟା ରନ୍ଧା ବଢ଼ା କରମୁ ନ, ଶାଗ୍ ସବଜିଟା ପରେ କଲେ ବି ଚଲବା, କିନ୍ତୁ ଭାତଟା ହେଇଯିବାର କଥା। ଆଉ ଇନେ ମୁଇଁ ଚାଉଲ୍ ବାଛି ଦେଇଥିଲି ପୁଚୁରିକିରି, ତ ଇନେ 3.5 ପା ଚାଉଲ୍ ଲଗଉଛେ ମୁଇଁ। ଜାଦା ରାତିରେ ବେଶୀ ନି ଖାଆନ୍, ଆଉ ଭାତ୍ ବି ଟିକେ ବଞ୍ଚି ଯାଇଛେ, ଅଛେନୁ 12 ବଜେ, ତ ସେଥି ହେଇଯିବା 3.5 ପା ଚାଉଲ୍ ଥି। ଆଉ ଆମେ ଆଠ ଜଣ ଅଛୁଁ, ଆଠ ଜଣ କି ଚାଉଲ୍ ଆରାମସେ ହେଇଯାଏସି। ତ ଆପଣମାନେ କହୁଥିଲେ କେତେ, ତ ପଚରାଉଥିଲେ କେତେ ଜଣ ଯେ, କେତେ ଜଣ ଆପଣମାନେ ଘରେ ରହେସନ୍ କହିକିରି। ତ ଆମେ ଏଇଟ୍ ମେମ୍ବର୍ସ ଅଛୁଁ, ଆଠ ଜଣ। ଆଉ ଆଠ ଜଣଙ୍କର ରନ୍ଧା ବଢ଼ା ଆପଣମାନେ ତ ଜାନିଛନ୍, ପୁରା ପରିଶାନ ଏ, ମାନେ ଜଣେ, ଦି ଜଣ, ଚାରି ଜଣ ଥି ଆଡ଼ଜଷ୍ଟ ହେଇଯିସି। ଆଠ ଆଠ ଜଣର ରନ୍ଧା ବଢ଼ା କର କହିଲେ ମହା ମୁସ୍କିଲ ଏ। ତ ସେଟା ବି ହେଇଯିସି ମ୍ୟାନେଜ୍, ଆମେ ଯେନ୍ତା ହିସାବରେ ରାନ୍ଧୁଛୁଁ, ଛୁଆମାନେ ସମସ୍ତେ ହେଲ୍ପ କରସନ୍। ହେଥିର୍ଲାଗି ମୁଇଁ ଭିଡ଼ିଓ ସବୁ ବନାବାର୍ ଲାଗି ନି ପାରେ, କାଏଁଯେ କହିଲେ ହଡ଼ବଡ଼ ତଡ଼ବଡ଼ ରାନ୍ଧବି। ଆଉ ତିନ୍ ଚାରି ଜଣ ଥିବେ ବେଲେ ଆରାମସେ ଧୀରେ ସୁସ୍ଥେ ରାନ୍ଧଲେ ବି ଚଲସି। ଆଉ ମା ଆଉର କଥା ତ ଜାନୁଛନ୍, ପାରବାର୍ ନି ତାମାନେ କିଛି, ତାକର୍ ଦେହେ ବି ଭଲ୍ ନିନ। ପୁରା ହଡ଼ବଡ଼ି ତଡ଼ବଡ଼ି ଲାଗ୍ସି। କେତେବେଲେ ଚା ଦିଅ, କେତେବେଲେ ପାଏନ୍ ତପ, ଗରମ୍ ପାଏନ୍, କେତେବେଲେ କାଏଁ, ସବୁବେଲେ। ଆଉ ଇଆଡ଼େ ଦେଖୁଛନ୍ ଦୁକାନ ଲାଗି ତ ହେନ୍ତା ହେସି। ତ ମୁଇଁ ଇଆଡ଼େ ଚାଉଲ୍ ବି ଲଗେଇ ପକାଲିନ। ଆଉ ଯେନ୍ ଦିନ ଯେନ୍ତା ଭାତ୍ ରାତି ଟିକେ ବହୁତ କମ୍ ଖାଏସନ୍ ହମର୍, ଏତେ ଜାଦା ନି ଖାନ୍, ସମସ୍ତେ ଟିକେ ଲିମିଟ୍ ଅନୁସାରେ ଖାଏସନ୍। ଆଉ କେନ୍ସି ଦିନେ ନନଭେଜ୍ ଯଦି ଥିବା ବେଲେ ଟିକେ କେତେ ଭାତ୍ ବେଶୀ ଖାଏସନ୍, ଆଉ ସାଦା ସିମ୍ପଲ୍ ଥି ଚଲେନି। ମା ଆଉର୍ ବି ବହୁତ କମ୍ ଖାଏସନ୍ ତାମାନେ। ମା ଆଉ ତାମାନେ ତ ଟିକେ ଖାଇଲେ ତାଙ୍କର୍ ହେଲା, କିନ୍ତୁ ଗିଲା ଭାତ୍ ବେଶୀ ଆଁଟ୍ ହେଇଯାଇଥିବା ହେଲେ ଚାବି ନି ପାରେ କହେସନ୍। ଆଉ ହେଲେ ମୋର୍ ଶଶୁର୍ ଅଛନ୍ ଯେ ତାମାନେ ଯେ ପୁରା ଛରଛରିଆ ଭାତ୍, ପୁରା ଯେନ୍ଟା କି ଟାଇଟ୍ ବାଲା ଥିସି, ସେନ୍ତା ଭାତ୍ ଖୋଜସନ୍। ତ ଗିଲା ଭାତ୍ ଲେଖି ଖୋଜସନ୍ ମା ଆଉ ବୋଲେ ତାଙ୍କେ ତଲର୍ ଭାତ୍‌କେ ଦେସୁଁ, ଯେନ୍ ଗଏନ୍ଥି ରାନ୍ଧିଥିବେ କି ଷ୍ଟିଲ୍‌ର ବର୍ତନ୍ ଥି ଯେନ୍ଥି ବି, ତ ଲାଷ୍ଟରେ ସେଟା ଦେସୁଁ। କାଏଁଯେ ସେଟା ପୁରା ସବୁ ଭାତ୍ ଜାଁକି ହେଇକିରି ଥିସି ବେଲେ, କିନ୍ତୁ ଫାର୍ଷ୍ଟରେ ଖାଏସନ୍ ମା ଆଉ ବାପା, ତାମାନେ ଫାର୍ଷ୍ଟରେ ଖାଏସନ୍, ତାର୍ ବାଦ୍ ଆମେ ସମସ୍ତେ ଖାଏସୁଁ। ତ ସେଟା ବି ଲାଷ୍ଟର ଭାତ୍ ଦିଅ କହେଲା ବେଲକେ ଫେର୍ ଉପର୍ ଉପର୍ଟା ଟିକେ ଇଏ କରିକି ତାହାକେ ନରମ୍ ନରମ୍‌ଟା ତଲର୍‌ଟା ଦେସୁଁ, ଯେନ୍ଟା କି ଆଉ ଟିକେ ହେଇଯାଇଥିସି ସେଟା। ଆଉ ବାପାର୍‌ଟା ପୁରା ଉପରର୍, ଯେନ୍ଟା କି ଟିକେ ଆଁଟ୍ ଥିବା ଲେଖି ଭାତ୍‌ଟା। ତ ଏନ୍ତା ଆମର୍ ଘରେ ଚାଲିଥିସି, କିଏ ମାନେ ଟାଇଟ୍ ବାଲା ଭାତ୍ ଖୋଜୁଛେ ତ କିଏ ନରମ୍ ବାଲା, ହେନ୍ତା ସଫ୍ଟ ବାଲା ଗିଲା ଭାତ୍ କହ, ହେନ୍ତା ଚାଲିଥିସି। ତ ଇନେ ମୋର୍ ଶାଶ୍ ଆଉ ଶଶୁର୍‌କେ କେନ୍ତା ଭାତ୍ ଦିଆଯିସି, ଆପଣମାନେ ତ ଜାନ୍ଲେ, ଏନ୍ତା ନ ତାମାନେ ଖାଏସନ୍, ଆଉ ଆମେ ଏନ୍ତା ନ ତାହାକେ ଦେସୁଁ ଖାନା ପିନା କହୁଁ। ଆଉ ଚାଲୁନ୍, ଇଟା ବାପା ଫେର୍ କାହିଁ ଯାଇଛନ୍, ମୁଇଁ ଇଟା ମା କେ ଫେର୍ ଇଟା ପଚରଉଛେ। କାହିଁ ଗଲେ ବାପା? ବାପା କାହିଁ ଗଲେ? ହଁ ତ, ଗାଏ ଗରା ଢିଲି ଦେଲା ଯେ ଆଉ ନି ଆବାର୍ ନା। ଏଟା ତ। ଗୁରସ୍ ଟିକେ ଟିକେ ବି ମିଲୁଥିଲା କହ, ଏଖେନ୍ ଛାଣି ଦେଲା ବେଲେ ଆଉ ବିଲକୁଲ ନି ଆବାର୍ ଘରକେ। ଆନି ଆବେ ଆଜ, ନାଇଁ ହେଲେ କେନେ ଥିବେ ହେଲେ। ତ ଇନେ ମୁଇଁ ପଚରଉଥିଲି, ସେ ଗାଏ ମାନକେ ଆମର୍ ଢିଲି ଦେଇଛୁଁ, ମାନେ ବାନ୍ଧୁଥିଲୁ ସବୁଦିନ ଦିନ ବେଲା, ବେଲେ ଏଖେନ୍ ଧାନ୍ ମାନେ ସରଲାନ, ବେଲେ ପୁରା ଖୁଲା କରିଦେଇଛୁଁ, ବେଲେ ସେ ରାତି ବେଲେ ବି ନି ଆବାର୍, ଆଉ ସେଥିର୍ଲାଗି ଇଟା ପଚରଉଥିଲି। ଗୁରସ୍ ବି ମିଲୁଥିଲା, ଏଖେନ୍ ଆଉ ବିଲକୁଲ ନି ମିଲବାର୍ କିଛି। ତ ଇଟା ରାତିର ଖାନା ପିନା ହେଇଗଲା ମୋର୍, ଆଲୁ ଭଜା ହେଇଛେ, ଆଉ ଦାଏଲ୍, ତାରପରେ ଚିକେନ୍ ଟିକେ ବି ଥିଲାନ, ଆଉ ସେଟା ସବୁ ହେଇଛେ ରନ୍ଧାବଢ଼ା। ମୁଇଁ ଖାଲି ଆଲୁ ଭଜାକେ ଆପଣମାନକେ ଦେଖେଇଦେଲି। କାଁ ହେଲା କି ଇଆଡ଼େ ମତେ ଦୁକାନ ଯିବାର ଥିଲା ହଡ଼ବଡ଼ରେ, ବେଲେ ମୁଇଁ ହେଥିଲାଗି ହେତ୍କିନ ଭିଡ଼ିଓ ସୁଟ୍ କଲି। ତ ଚାଲୁନ୍, ଆଜିର ଭିଡ଼ିଓ ମାନେ ଇ ସବୁରେ ଥିଲା। ଆଉ ଆପଣମାନେ ଫିର୍ ଭାବବେ କି ନାନୀ ଘରର ବିଷୟର ସବୁ କିଛି ନି କହେବାର୍ କହିକିରି, ଇ ସବୁ କଥା କହେବାର୍ ଲାଗି ମତେ ଧୀରେ ଧୀରେ ପଡୁଛେ। ମୁଇଁ କହୁଛେ ଆପଣମାନକେ, ଆପଣମାନେ ଦେଖତେ ଯାଉନ୍ କେନ୍ କେନ୍ ଭିଡ଼ିଓରେ, ତ ସେଟା ବି କହୁଥିଲେ। ତ ଆଜିର ଭିଡ଼ିଓଟା ଇ ସବୁରେ ଥିଲା। ହଁ, ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରିକିରି ଜରୁର ବତାବେ। ଚ୍ୟାନେଲରେ ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରବେ। ନେକ୍ସଟ ଭିଡ଼ିଓରେ ଦେଖା ହେମା। ଆଜି ଲାଗି ରଖୁଛେ ଫ୍ରେଣ୍ଡ, ବାଏ ବାଏ।